ପୁରା ଝୁମା ଲାଗିଯାଉଛି। ଶୁଇ ପଡ଼ବି ରେ ଦିଶା। ଇଟା ସକାଲର୍ 5:30, 6 ହଉଥିଲା। ଆମେ ବାହାରକେ ବାହାରିଥିଲି ତ କୋଇଲି ଗୁରା ବଢ଼ିଆ ଗଗଉଛନ୍। Hello friends, good morning. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଆଜ୍ ଦିନ ହଉଛେ ରବିବାର, ଆଉ ଇଟା ଆଜ୍ ଜଲ୍ଦି ଟିକେ ଉଠିଗଲି। ଆଜ୍ ରବିବାର ଆଉ ଜଲ୍ଦି ଉଠି ଯାଇଛେଁ। ଦେଖ, କାଲ୍ ପଛେ ଲେଟ୍ ଉଠଲି। ତ ଆଜ୍ ରବିବାର ବେଲେ ବାବୁକେ ଶୁଇକ୍ ଦଉଛେଁ, ନେଲେ ଜଲ୍ଦି ଉଠେକ୍ ଲାଗ୍ସି, ଆଉ ନାସ୍ତା ଲାଗି ବି ବହୁତ ହରବର ତରବର ହେଇ ଲାଗ୍ସି। ତ ଆଜକା ଛୁଟ୍ଟି ନାସ୍ତାର, ମାନେ ରବିବାର ଦିନ ସଭେ ସ୍ପେଶାଲ୍ ନାସ୍ତା ବନାସନ୍, ବାକି ଆମେ ରବିବାର ଦିନ ପୁରା ଛୁଟ୍ଟି, ଯେନ୍ଟା ହେଲେ ଗୁଟେ ଖାଇଦେମୁ ନ, କେ ଜାନିଛେ କାଣା ବନାବି ଯେ। ଆଉ ସକାଲନୁ ଉଠବାର୍ କଥା, ମାନେ ସକାଲନୁ କୁଇଲି ଗଉଛେ, ବଢ଼ିଆ ଲାଗୁଛେ କହ ଶୁନବାର୍ ଲାଗି। ଆଉ ଉଠିକିରି, ମାନେ କମ୍ ସେ କମ୍ ଜଲ୍ଦି ଉଠବାର୍ ଲାଗି ଚେଷ୍ଟା କରବାର୍ କଥା। ଆଉ ଏକ୍ସରସାଇଜ୍ ଟିକେ କରବାର୍ କଥା। ଯଦି ଏକ୍ସରସାଇଜ୍ ନି କଲ, ପାଖେ ଆଖେ ଦିନ ଚାଲବାର୍ କଥା ଟିକେ, ତ ବଢ଼ିଆ ହେଲ୍ଥ ରହେସି। ବାକି ମୁଇଁ ଜଲ୍ଦି ଉଠୁଛେଁ କିନି, ମତେ ମାନେ ବହୁତ ବଢ଼ିଆ ଲାଗୁଛେ। ମାନେ ଟିକେ ଜଲ୍ଦି ଉଠବ ବେଲେ ଅଲସୁଆ ବି ନି ଲାଗେ, ସବୁ କାମ୍ ପୁରା ଜଲ୍ଦି ଜଲ୍ଦି କରି ହେଇଯିସି, ଆର୍ ନିଜକେ ଫ୍ରେଶ୍ ଲାଗ୍ସି। ତ ଏଇଠାନେ ଆମର୍ ଏଠାନେ ପାଖେ କିନି ଲାଇଟ୍ ଲାଗିଛେ, ତ ହେଥିଲାଗି ଏତ୍କି ଉକିଆ ଦିଶୁଛେ। ଏଥର ଏଇଟା ଲଗେଇଛନ୍। ପଞ୍ଚାୟତ ଆଣୁ ଯେନ୍ ଲଗେଇଛନ୍ ସବୁଆଡ଼େ ଗାଁ ଗଁରାକେ, ଏଇଟା ଲଗା ହେଇଛେ, ନିଲେ ଅନ୍ଧାର ଦିଶୁଥାଏ। ତ ଜଲ୍ଦି ତ ଉଠି ଯାଇଛେଁ, ଯିସି ଜଲ୍ଦି ଉଠି ଯାଇଛେଁ ତ ଜଲ୍ଦି ଜଲ୍ଦି କାମ୍ ସାରିଦେବି। ଆଉ ସେନୁ ବାବୁର ଛୁଟି ଅଛି, ଫିର୍ ବି ତାହାକେ ହୋମୱାର୍କରା ବହୁତଟେ ଦେଇ ଦେଇଛନ୍, କରି କୁରା ଲାଗ୍ବା, ବହୁତ ହୋମୱାର୍କ କରି ଲାଗ୍ବା। ତ ଜଲ୍ଦି କାମ୍ ସାରିଦେଲେ ତାର୍ ପଢ଼ାକେ ଟିକେ ଧ୍ୟାନ ଦେଇ ଲାଗ୍ସି। ମାନେ ଏଥର ଛୁଆରା କମ୍, ମା'ଗୁରା ବେଶୀ ପଢ଼ୁଛନ୍। ତ ସକାଲୁ ଟିକେ କଥା ହେଇଦେଲି ଆପଣମାନଙ୍କର ସେନେ। ଆଉ କମେଣ୍ଟରେ ବତାବେ କି କିଏ କାଣା କରୁଛ ଯେ। ଆଉ ଆଜ୍ ତ ସଣ୍ଡେ ଏ, ତ ହେନ୍ତା କିଛି ସ୍ପେଶାଲ୍ ତ ନି ହୁଏ, କାଏଁଯେକି ଶ୍ରାବଣ ମାସର ସୋମବାର, ମାନେ ଶ୍ରାବଣ ମାସ ପଡୁଛେ ଆଜ୍, କାଲ୍ ସୋମବାର ଏ, ଆଜ୍ ତ ରବିବାର ଏ। ଆଉ ମୁଇଁ ଇଟା ଜଲ୍ଦି ବି ଉଠିଗଲି କି କାଏଁଯେକି କାଲି ଭିଡ଼ିଓ କରିବା କିନି ଏଡିଟିଂ ଆଉ କାଁ କାଁଟା ସବୁ କରି ଲାଗ୍ସି, ବହୁତଟେ ଲେଟ୍ ଲାଗ୍ସି। ହେଥିର୍ଲାଗି ଆଉ ପାଗ୍ ଲାଗି ବହୁତଟେ ଲେଟ୍ ପ୍ରୋସେସିଂ ଚଲୁଛେ। ହେଥିର୍ଲାଗି ଜଲ୍ଦି ଉଠିକି ଜଲ୍ଦି କାମ୍ ସାରିଦେଲି। ଆର୍ ଦିନ୍ ବେଲା ବିଲକୁଲ କରି ନି ହୁଏ, କାଏଁଯେକି ମୋବାଇଲ୍ ଧରଲ କଲେ ଘରର୍ କାମ୍ ହିଁ ନି ହୁଏ। ତ ଠିକ୍ ଅଛେ, ମୁଇଁ ଏତ୍କି କଥା ହଉଛେଁ, ଯିସି ଝାଡ଼ୁ ଝୁଡ଼ା ଟିକେ ସଫା ସୁତର୍ କରିଦେବି ଘର୍ ଦୁଆର୍, ତାପରେ ନାସ୍ତା କାଣା ବନାବି ଯେ ଭାବବି, ଦେଖିବି ଯାଣା ଥିବା ଘରେ ହେଟା ବନେଇଦେବି। ଆଉ ସମସ୍ତେ, ବାକିମାନେ ସମସ୍ତେ ଶୁଇଛନ୍ ନ। ତ ଠିକ୍ ଅଛେ, ଭିଡ଼ିଓକେ କଣ୍ଟିନ୍ୟୁ କରନ୍ତ। ସକାଲନୁ ନଜାରା ଗୁଟେ ବଢ଼ିଆ ଲାଗ୍ସି, ଥଣ୍ଡା ଥଣ୍ଡା ଲାଗୁଛେ। କାଣା ବନାବି ଭାବୁଛେଁ ନାସ୍ତା କହ, ତ ବେସନ୍ ଟିକେ ଅଛେ, ପକୁଡ଼ି ବନେଇଦେବି। ଆଉ ପାତଲ୍ ଦୁଇଟାଟା ମାଙ୍ଗି ଆନିଛେଁ। ବାବୁ ଚଟନି ହେଲେ ବିଲକୁଲ ନି ଖାଏ, ତ ଯାଉଛେଁ ଚଟନି ଟିକେ ବନେଇଦେବି, ତାପରେ ପକୁଡ଼ି ବନାବି। ଆଜି ନାସ୍ତା ହେଲା ପକୁଡ଼ି, ଯାଉଁ ବନାମା। ଦେଖି ଆସ, ଆରାମ ସେ ଶୁଇ ଦେଇଛେ ପୁରା। ଶୁଇଥିଲେ ପୁରା କେତେ ମାସୁମ, ଶାନ୍ତଶିଷ୍ଟ ପିଲା। ପକଡ଼ି ବନାବି ଭାବୁଛେଁ। ହେଁ? ଆସ ତ ଗୁଲି ଲାଗବ ବଡ଼ା ଆନୁ। ଗୁରୁବାର ଦିନ ଦେଇଥିଲି ପାତଲ୍ ଆନି ଦେଇସିତା। ଭୁଲି ଗଲି ମୁଇଁ। ବିଲକୁଲ ପୁରା ନି, ଗୁଟେ ବି ନିନ। ମାଗି ଆନିଛେଁ ପରେ ଏଇଟା। ଲିସା ଘନୁ। ସେ ଚଟନି ନି ହେଲେ ଫେର୍ ବାବୁ କେନ୍ତି ବୁଥିବି କହ। ଏ ଗ୍ୟାସ୍ ଥି ସବୁଦିନ ରାନ୍ଧୁଛୁଁ, ଆର୍ ଟିକେ ଆଜ୍ ଜାଲ୍ ଦିଅ ଟିକେ ଚୁଲ୍ହା। ହଁ। ମଙ୍ଗନା ପାତଲ୍। ଗାଁ ଥି ଥିଲେ ଯେନ୍ଟା ବି କମିଗଲେ ଟିକେ ମାଗି ଯାଚି ହେଇସି। ହପ୍ତା ପୁରୁନ୍ କି ସବୁ ଶାଗ୍ ତୁନ୍ ସରିଯାଇସି। ନାସ୍ତାର ତ ପ୍ରୋବ୍ଲେମ୍ ସଲ୍ଭ, ପକଡ଼ି ଛନା ହେବା। ହେ ସାଥେ ବ୍ରଶ ଫ୍ରଶ କରି ନା। କେ? ହେ ସାଥେ ବ୍ରଶ କରି ନା। ଯୋ ଚୁହ୍ଲା ନେ କଢ଼େଇ ବନାବ। ରୋଷେଇ। ହେଟା ନି ବନାବ। କଲିଆ ବାଲା, କଲିଆ। ଆରେ। ପାରବ କି ବନେଇ ଦେବି? ତେଲ୍ ଟିକେ ବହେ। ଟିକେ ଧୁଇଦେବ ହେଲା। ନଉଛେ, ଢାଲି ଲାଗ। ଆଜ୍ ତ ରବିବାର, ବାବୁର ଛୁଟି, ସ୍କୁଲ ଯେଇ ନି ଲାଗେ ତ ମୁଇଁ ହେନ୍ତା ନାସ୍ତା ନି ବନାଏ ଭାବୁଥିଲି, ହେଭି ନାସ୍ତା। ଯାହାଟା ହେଲେ ସର୍ଟକଟ୍ କରିଦେବି କହୁଥିଲି, ବାକି ହଜବେଣ୍ଡ ଦେଖିବୁ କାଲି ବେସନ ଅଛି ତ ତୁମେ ପକୋଡ଼ି ବନାଅ କହିଲେ, ତ ହେଥିଲାଗି ମୁଇଁ ତାହାକୁ କରିକି କହିଲି କାମ୍, ନିଆଁ ଜାଲିକେ କହିଲି, ମୋର୍ ଦ୍ୱାରା ବିଲକୁଲ ନୁହେଁ, ବର୍ଷା ମାସେ ଜଲେନି, ଆର୍ ସବୁ କରିଦେଲେ। ଆଉ ଏ ଚୁହ୍ଲା ବି ବହୁତ ଅବସ୍ଥା ଅଛି ନା, ବର୍ଷା ମାସେ ତ ମାଏଟ୍ ମୁଟା ବି ଛାବି ନି ହେବାର୍, ନି ଶୁଖେ, ତ ହେନ୍ତା ପଡ଼ିଛେ ତ ବିଲକୁଲ ଭଲ୍ ନି ଲାଗେ। ଆଉ ସେ ଦୁଇଟା ଅଛେ ଯେ ଖପରାର, ସେଥି ଆମେ ବବରା ପିଠା ବନାସୁଁ, ଦେଖିଥିଲେ ଆପଣମାନେ ଆଘେ। ଆଉ ସେ ଚଟୁରେ ଚକୁଲି ପିଠା। ଆଉ ଟିକେ ଜାଗା ଖାଲି ମାଏଟ୍ ତ ବହୁତ ଅବସ୍ଥା ହେଇଯାଇଛେ ବର୍ଷା ଲାଗି। Daily, daily. ଚୁହ୍ଲା ବି ଟିକେ ଦେଲୁ। ବେସନ ନି ନ ଭାବୁଥିଲି ମୁଇଁ। ଦେଖିଲି ଥିଲା। ପିଆଜ ବାଲା ଭଲ୍ ଲାଗ୍ସି କି ଶାଗ୍ ବାଲା ତୁମକେ? ଭଲ୍ ଲାଗ୍ସି ଶାଗ୍ ବାଲା ବି। ବାବୁକେ ଟିକେ ନି ଉଠେଇ ଦେଇସ୍ ତ କାଇଁ? ବାବୁ ଟିକେ ବ୍ରଶ କରିଛି। ବାବୁ, ଏନେ ବ୍ରଶ ଅଛି, ଆନ୍। ମୁଇଁ ଏତେ ଜଲଦି ଉଠିଛେଁ ବଏଲେ ବି ଶୁଇଥାତି। ଆ ମିଟୁକେ ନେଇ ଦେବୁ ଆଉ ଗୁଟେ ପକଡ଼ି। ଦୁଇଟା କାହା ଲାଗି? ମାତ୍ର କସୁଁ, ମାତ୍ର ହିଁ ବନି। ନାଇଁ ଯୋ। ଠିକ୍ ହେ। ହଇ, ନେଇ ଯା, ନେଇ ଯା, ନେଇ ଯା। ଇନ ନି ନା ଚଟନି, ରନ୍ଧା ବନା ଅଛି, କିଏ ଆଣିଛି? ହେଇଯିବା, ପେଟ୍ ଭରିଯିବା। ନି ଭରେ? ନା, ଟିକେ ସାନିକ୍ ଲାଗ୍ବା। ନା, ହେଇଯିବା ସବୁ। ନା, ପେଟ୍ ଖାଇବ ନା। ନି କରିବେ। ହେଦି, ହେଦି। ଆ। ନି ଲଗେ, କାହିଁ? ହେଲା। କରି ବସି। ଗେମ୍ ଡାଉନଲୋଡ୍ କରବି। କାହାର ଥି? ମୋର୍ ମିତା ମା ମୋବାଇଲ୍ ଥି। ହଁ। ଖେଲବି। କେନ୍ ବସବୁ? ହେନେ ବସ। ଭିତରେ ବସବୁ। ଧର୍। ରଖିଦେ, ମୁଇଁ ଦେଖିବି ପଛେ। ପକଡ଼ି ବନା ସରିଗଲାନ, ବାବୁକେ ଦେଇଦେଲି, ଖାଉଛେ ସେ। ଆଜ୍ କିଛି ଶାଗ୍ ତୁନ୍ ନିନ, ତ ଦାଏଲ୍ ଟିକେ, ଦାଲମା ଟିକେ ବନେଇଦେବି, ସେଟା ନେବେ। ହଁ, ନେଇ ଦଉଛେଁ। ତ ଦାଲମା ଥି ବି ଦେବାର୍ ଲାଗି ହେନ୍ତା କିଛି ନ, ଆଲୁ ଟିକେ ଦେଇଦେବି ଆଉ ଦାଲମା ଲାଗି ବନେଇଦେବି, ପରଝି ଦେବି, ହେଟା ନେଇଯିବେ। ସେନେ ଭାତ୍ ମିଲସି ତ ଇନୁ କାଣା ସବଜି ଗୁଟେ ନେଇଗଲେ ହେନେ ଖାଏସନ୍। ତ ହେଥିର୍ଲାଗି ଯାଣା ହେଲେ ଗୁଟେ ବନେଇକେ ଲାଗ୍ସି। କେନ୍ତା ଲାଗୁଛେ? ଭଲ୍ ଲାଗୁଛେ? ତ ମୁଇଁ ଯିସି ଆଗେ ଦାଏଲ୍ ଟିକେ ବନେଇ ଦେସି, ଦାଲମା ଲେଖି। ସକାଲୁ ଉଠ୍ନୁ କି ଗ୍ୟାସ୍ ଜଲା ନି ହେଇଥିଲା, ତ ମୁଇଁ ଇଟା ଡାଇରେକ୍ଟ ଖାଲି ଦାଏଲ୍ ବସାବାର୍ ଲାଗି ଇଟା ଏଖେନ୍ ଅନ୍ କରବି କହୁଛେଁ କି ଅନ୍ ଥିଲା ଗ୍ୟାସ୍, ତ ମୁଇଁ ଡରିଗଲି ପୁରା। ସେନୁ ଦେଖୁଛେଁ ଯେ ସେ ତଲ୍ ଆଡ଼େ ଅଫ୍ ଥିଲା। ପୁରା ଦେଖଲି କି ପୁରା ଡରିଗଲି। ତାପରେ ସେନୁ ତଲର୍ଟା ଅନ୍ କଲି, ତାପରେ ଉପରେ ବୋଧେ ରାତିକା ହେନ୍ତା ରହିଯାଇଥିଲା ଲେଖେ ଲାଗୁଛେ। ତ ସେନୁ ଇଟା ମୁଇଁ କୁକର୍ରେ ଦାଏଲ୍ ବସେଇଦେଲି, ଜଲ୍ଦି ହେବା କହିକିରି। ଆଉ ମୁଇଁ ନି ବି ଖାଇଥିଲି ନ, ଭୋକ୍ ଲାଗିଯାଉଥିଲା ମତେ। ବାବୁକେ ପକଡ଼ି ଦେଇଥିଲି, ତ ପିଆଜ୍ ବି ଥିଲା, ତ ପିଆଜ୍ ସେ ବିଲକୁଲ୍ ନି ଖାଏ। ତାକେ ସାଦା ବାଲା ବନାବାର୍ ଲାଗି ଭୁଲି ଗଲି। ତ ପକଡ଼ି ଗୁରାକେ ଟିକେ ଟିକେ ଚିରି ଚୁରା ଫାରି ଫୁରା କରି ଖାଇଛେ, ଆଉ ନି ଖାଏଲା। ତ ହେଥିର୍ଲାଗି ମୁଇଁ ହରଲିକ୍ସ ଟିକେ ବନେଇ ଦେସିଁ କହିଲି, ଆଉ ଏଇଟା ଟିକେ ଉଷୁମ୍ ଉଷୁମ୍ ପାଏନ୍ କଲି, ଆଉ ହରଲିକ୍ସ ଟିକେ ଗୁଲି ଦଉଛେଁ ତାର୍ ଲାଗି। ହେଲେ କମ୍ ସେ କମ୍ ପେଟ୍ଟା ଭରିକିରି ଥିବା। ମୁଇଁ ସକାଲର୍ ନାସ୍ତା ହିଁ ନି କରି। ଆଉ ମୁଇଁ ପକଡ଼ି ପୁରା ଚାହା ଥି ବୁଥି ବୁଥି ଖାଏସି, ମତେ ଭଲ୍ ଲାଗ୍ସି। ତ ଏଟା ଚାହା ଟିକେ ଆଗରୁ ବନାଲା ଥିଲା, ସେଟା ଗରମ୍ କରିଛେଁ ଟିକେ। ଆଉ ଏଟା ବାବୁ ଲାଗି ହରଲିକ୍ସ ଗୁଲୁଛେଁ। ସେ ସୋଚ୍ ସାଦା ପିଆଜ୍କେ ଖାଇଦେବା, ବାକି ଶାଗ୍ ସୁଗି କି ପକଡ଼ିରେ ପକେଇ ଦେଇଥିବ ପିଆଜ୍, ସେଟାକେ ବିଲକୁଲ୍ ନି ଖାଏ, ମୁଇଁ ତ ବୁଝି ନି ପାରେ। ତାପରେ ସେ କହେଲା ଯେ ମୁଇଁ ବିସ୍କୁଟ୍ ଖାଏବି କହେଲା, ଆଉ ଡବାରେ ନିନ, ତୁମେ ଡବାଥି ଭରି ଦିଅ କହିକିରି ହେଟା କିର୍ଲଉଥାଏ, ତ ମୁଇଁ ଇଟା ଡବାଥି ଭରି ଦଉଛେଁ ତାର୍। ଖାଲି ହେଇଥିଲା ଡବା, ଡବାରେ ଭରଲା ଥିଲେ ସେ ନିଜେ ବି ଆସିକିରି ମାନେ ବହରେଇକିରି ନେଇଯାଇସି, ହେଥିର୍ଲାଗି ସେ ଡବାଥି ଭରି ଦିଅ କହେଲା। ଆଉ ପକେଟ୍ ଗୁଟେ ଫଡ଼ା ବି ନି ହେଇଥିଲା ନ, ହେଥିର୍ଲାଗି ଡବାଥି ଭରି ଦିଅ କହେଲା, ତ ମୁଇଁ ହେଟା ବିସ୍କୁଟ୍କୁ ବହରେଇଛେଁ, ଆଉ ତାର୍ ହରଲିକ୍ସକେ ଟିକେ ଥଣ୍ଡା କରିଦଉଛେଁ। ମ୍ୟାରିଗୋଲ୍ଡ ବିସ୍କୁଟ୍କେ ଏତ୍କି ଖାଏସି ଯେ କହନି, ମାନେ ମାସେ ଥି ଚାର୍ଟା ବିସ୍କୁଟ୍ ପକେଟ୍, ମାନେ ହପ୍ତେ ଥି ଗୁଟେ ବିସ୍କୁଟ୍ ପକେଟ୍ ଲଟପଟ୍ ଯିସି। ପୁରା ଡେଲି ଦିନ୍, ମାନେ ଦିନ୍କ ଦୁଇଥର ତିନ୍ଥର ତ ଖାଏସି। ସେ ଯାଣା ବି ନାସ୍ତା ହେଇଥିଲେ ସକାଲେ ବିସ୍କୁଟ୍ ଖାଏବା, ଫେର୍ ଆସ୍ବା ଆଉ ଭାତ୍ ଖାଇଥିବା ଆଉ ଫେର୍ ଖାଏବା, ହେଲେ ସ୍କୁଲ୍ନୁ ଆଏବା କି ଖାଇଦେବା, ଭୁକ୍ ଲାଗୁଛେ କହେବା, ଆଉ ସେନୁ ଫେର୍ ଭାତ୍ ଖାଏବା, ସେନୁ ଫେର୍ 4 ବଜେ, ନିହାତି ଦିନ୍କ ତିନ୍ ଥର୍। ତ କାଏଁ ଯିବା ହପ୍ତେ କହ ବିସ୍କୁଟ୍? ହପ୍ତେ ବି ନି ଯାଏ ଲେଖେ, ମାନେ ମାସ୍କ ଚାର୍ଟା ବିସ୍କୁଟ୍ ନୁ ଉପରେ ବି ପଲେଇ ଯାଇସି। ତ ଚଲବା, ବିସ୍କୁଟ୍ ତ କମ୍ ସେ କମ୍ ଖାଉଛେ, ଇଟା ସେଟା ନି ଖାଏବା। ଅଲଗା କିଛି ବିସ୍କୁଟ୍ ଆନ୍ଲେ ବି ବିଲକୁଲ୍ ଛିଏନି କି ପୁରା ଖାଏନି, ମଢ଼େଇ ଦେସି କି ସେ ଚକୋଲେଟ୍ ବାଲା କି ଅଲଗା କିଛି ବି ବିସ୍କୁଟ୍ ଖାଏନି, ଖାଲି ମ୍ୟାରିଗୋଲ୍ଡ ବିସ୍କୁଟ୍। ହରଲିକ୍ସଟା ବି ସବୁଦିନ୍ ନି ପିଏ, କେନ୍ ଦିନ କେନ୍ତା ପିଇସି। ତ ଇଟା ଗୁଲିକିରି ଦଉଛେଁ ତାହାକେ। ପକଡ଼ି ତ ବିଲକୁଲ୍ ନି ଖାଏଲା, ବିସ୍କୁଟ୍ ବି ଖାଏବି କହୁଥିଲା, ବାକି ମୁଇଁ ମନା କଲି, ଏଖେନ୍ ହରଲିକ୍ସ ପିଇଦେ, ବିସ୍କୁଟ୍ଟା ପଛେ ଖାଏବୁ କହେଲି। ତ ତାର୍ ଲାଗି ଇଟା ନେଇ ଦଉଛେଁ। ନାସ୍ତା ପତର୍ ଖାନା ପିନା ସରିଗଲା। ଆଉ ଇଟା ଟିକେ ମେହେନ୍ଦି ଲଗଉଛେଁ, ମାନେ ଆଗେ ଲଗଉଥିଲି ମୁଇଁ, ତାପରେ ଛାଡ଼ି ଦେଇଥିଲି। ତ ବହୁତ ହେଟା କାଇଁ କରୁଛ, ବହୁତ ହେୟାର୍ ପୁରା ଝଡୁଛେ କହ ଅବକା। ଆଉ ଇଟା ବାକି ଲଗାସି ବେଲେ ଭଲ୍ ରହେସି ହେୟାର୍, ତ ହେଥିର୍ ଆଜ୍ ଟିକେ ଲଗଉଛେଁ, ବହୁତ ଦିନୁ ଲଗଉଛେଁ। ଥରେ ମଝିରେ ଲଗେଇଥିଲି। ବେଲେ ଇଟା ଆଜ୍ ସଣ୍ଡେ ତ ମୁଡ଼୍ ମୁଡ଼ା ଟିକେ ଧୁଇ ହେବା କହିକିରି ଇଟା ଲଗା ହଉଛେ। ତ ଜଣେ ଲଗେଇଦେଲେ କିନି ଭଲ୍ ଲାଗ୍ସି, ହେଥିରେ ଇଟା ମୋର୍ ବହେନ୍‌କେ ଡାକଲି, ଲିସା, ଆମର୍ ଘର୍ ପାଖର୍। ତ ତାକେ ଇଟା ଲଗେଇ ଦଉଛେଁ ଟିକେ। ଆଜ୍ ଯିମା କିରେ ବଜାର୍? କାହିଁ? ଓହୋ। ତ ଜଣେ ଲଗେଇଦେଲେ ବଢ଼ିଆ ଲାଗ୍ସି। ନିଜର୍ ଲଗାବା ନୁ ଅଲଗା ଜଣେ ଲଗେଇଦେଲେ ଭଲ୍ ଲାଗ୍ସି। ଆଉ ଇଟା ଲଗାଲେ କିନି ଟିକେ ପୁରା ହେୟାର୍ ପୁରା ସିଲ୍କି ଲାଗ୍ସି, ଆଉ ଟିକେ ଝଡ଼ବାଟା ଟିକେ କମ୍ ହେସି, ହେଥିଲାଗି ମୁଇଁ ଲଗାସି। ତ ଯେ ଚାହେବେ ଲଗେଇ ପାରତ୍। ନୁପୁର ମେହେନ୍ଦି ଏ, ମାନେ ରାତିନୁ ଟିକେ ଚାହା ଟିକେ, ମାନେ ଚାହା ଟିକେ ବଲକି ଯିବା, ତାପରେ ଥଣ୍ଡା ହେଇଯିବା, ସେନୁ ସେଟାକେ ଛାଣିଦେବେ, ସେନୁ ନୁପୁର ମେହେନ୍ଦିକେ ଦେଇଦେବେ ଆଉ ଗୁଲେଇକି ରଖିଦେଇଥିବେ, ତାପରେ ସକାଲେ ଲଗାବେ। ଆଉ ହେୟାର୍ ତ ବିଲକୁଲ ନି ଝଡ଼େ ଲଗାଲେ, ଆଉ ସିଲ୍କି ବି ଲାଗ୍ସି। ହେଥିଲାଗି ଆପଣଙ୍କ ସାଙ୍ଗେ ସେୟାର କରିଦେଲି। ଏନ୍ତା ହେଇଥିବା ଏନ୍ତା। ଆଉ ଖରାରେ ଟିକେ ସାଇନିଂ ବି ଦେସି, ତ ଭଲ୍ ଲାଗ୍ସି। ମୁଇଁ ଅଲଗା କିଛି ଅଲଗା ଯାତାଟା ନି ଲଗାଏ, ଏଇଟା ଲଗାସି ଯେବେ ଲଗାଲେ। ତ ଆମେ ଚଲ ଲଗେଇ ପକାସୁଁ, ତାପରେ ପରେ କଥା ହେବି। ଏଥିଲାଗି ଆଜକା ଗଧା ବୁଡ଼ା ବି ନିହା ହୁଏନ। ତ ଲଗେଇ ସାରିଲେ ଟିକେ ଶୁଖବା, ତାପରେ ଗଧା ବୁଡ଼ା। ପୁରା ଝୁମା ଲାଗିଯାଉଛି। ଶୁଇ ପଡ଼ବି ରେ ଦିଶା। ଖେଲ୍ ରେ ଟିକେ। ହଏ ଯେ, ଖେଲି ଦେ ଟିକେ। ଇଏ ହଇବୁ। ଚିଟିଂ କରସୁ, ଚିଟିଂ। ଚିଟିଂ ନି କରେ ତ ପୁଇ। ଦେ, ଚିଟିଂ ନି କରେ, ଦେ। ଚିଟିଂ ନି କରେ, ହେ? ଇଏ ହଇବୁ। ରମା, ଚିଟିଂ କରୁଛୁ ନା? ଖାଉଥା। ପୁଟଲକେ ଭାତ ଦେଇଛେଁ, ଏଟା ବାହାର୍ ଦି ପଲେଇ ଆଇଛେଁ, ବହୁତ୍ ଗରମ ଲାଗୁଛେ, ସକାଲନୁ ପୁରା ବସିଛେଁ, ବସିଛେଁ। ତ ବାହାରେ ଟିକେ ଥଣ୍ଡା ଥଣ୍ଡା ପବନ, ଭଲ୍ ଲାଗୁଛେ। ଆଉ ସକାଲୁ ଚୁଲା ଜଲା ହେଇଥିଲା, ପକଡ଼ି ଛନା ହେଲା ବେଲେ ଭାତ ଭୁତି, ଭାତ ବି ରାନ୍ଧିଦେଲୁ। ଆଉ ସବଜି ହେନ୍ତା ତ କିଛି ସବଜି ନିନ, ଆଜକା ସଣ୍ଡେ ବଜାର ଏ। ତ ଖାଲି ପୁଟଲ ଥିଲା, ଆଲୁ ପୁଟଲ ଭଜା, ଦାଏଲ୍ ଟିକେ ରନ୍ଧା ହେଇଛେ। ସବୁ ରନ୍ଧା ବଢ଼ା ସରିଯିବା ଏଖେନ୍। ତ ସେନୁ ଏଖେନ୍ ଗଧା ବୁଡ଼ା କରମୁ। ତ ଆଜି ବ୍ଲଗ୍‌ଟା କେନ୍ତା ଲାଗୁଛେ, ପ୍ଲିଜ୍ କମେଣ୍ଟରେ ଜଣାବେ। ଆଉ ଟ୍ରାଏ କରି ଦେଖିବେ ନୁପୁର ମେହେନ୍ଦି, ଭଲ୍ ଲାଗ୍ସି, ସିଲ୍କି ବି ରହେସି ହେୟାର୍ ଆଉ ବିଲକୁଲ ନି ଝଡ଼େ। ମୁଇଁ ସବୁବେଲେ ଟ୍ରାଏ ନି କରେ, ମାସେ ଥି ଦୁଇଥର କେତେ ଲଗାସି, ବାକି ହେୟାର୍ ଫଲ୍ ନି ହୁଏ, ତ ହେଥିଲାଗି ଆପଣଙ୍କର ସାଙ୍ଗେ ସେୟାର ଟିକେ କରିଦେଲି। ଆଉ ଠିକ୍ ଅଛି, ଭଲ୍ ଲାଗଲେ ଲାଇକ୍ ଗୁଟେ କରିଦେବେ, ଆଉ ଯେ ଯେନ୍‌ମାନେ ନୂଆ ପ୍ଲିଜ୍ ସବସ୍କ୍ରାଇବ୍ କରବେ, ଭଲ୍ ଲାଗ୍ବା ହେଲେ। ତ ମୁଇଁ ରହୁଛେଁ ଏଖେନ୍, ଟାଟା।